ହାଇ ଗାଇସ୍, ସ୍ୱାଗତ କରୁଛେଁ ଆମର୍ ମିନି ବ୍ଲଗ୍‌କେ। ଚାଲ, ଆଜିର ଭିଡିଓ ଷ୍ଟାର୍ଟ କର୍ମା। ଆଜି କଦଲୀ ପତର୍ ତୁଲି ଯିମା, ଚାଲ, ବକେର୍ ବନାବାର୍ ଲାଗି। ଗାଇସ୍, ଯେତେବେଲେ ଗାଏ ପହେଲା ଛୁଆ ଦେସି, ତାର୍ ପହେଲା ଗୁରସ୍‌କେ ହେସି ବକେର୍। ହେଥିର୍ ଲାଗି ମୁଇଁ ଇଟା ବକେର୍ ବନାବାର୍ ଲାଗି କଦଲୀ ପତର୍ କାଟୁଛେଁ। ଯେନ୍ ମାନେ ମୋର୍ ଚ୍ୟାନେଲ୍‌କେ ନୂଆ ହେଇକରି ଦେଖୁଛ, ପ୍ଲିଜ୍ ଲାଇକ୍ ଆର୍ ସବସ୍କ୍ରାଇବ୍ ଗୁଟେ କରିଦେବେ। ଇହାଛନ୍ ଦେଖ, ମୁଇଁ ଇଟା ବାଲ୍ଟିନ୍ ଥି ଆନ୍‌ନିନ ଗୁରସ୍। ଦେଖ, କେତେ ହଲଦିଆ ଦିଶୁଛେ, ବହୁତ ମୋଟା ଗୁରସ୍ ଏ ଇଟା। ଇହାଛନ୍ ମୁଇଁ ଖୁରିଟା ଆନିକରି ଇଟା ଥୁଇକରି ଇଥି ଗୁରସ୍ ରୁକୁଛେଁ। ଦେଖ, ଏଥି ହଲ୍ଦି ଦେଇଦେବ, ନାଇଁ କି ଏନ୍ତା ବିଷ ନି ମାରବା। ଏଥି 3 କପ୍ ଚିନି ଗିନା ଗୁଟେ ଥି ଦଉଛେଁ। ଦେଖ, ଇଟା ହଲ୍ଦି ଚିନିକେ ଭଲ୍ କରି ମିଶେଇଦବ। ମୋର୍ ଭିଡିଓ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି କରି ଜଣାବେ। ଦେଖ, ମୁଇଁ ଇହାଛନ୍ ଇଟା କଦଲୀ ପତର୍ ଏଥି ଢାପି ଦଉଛେଁ। ଏଟା ତାପରେ ଟାଇଟ୍‌ରେ ବାନ୍ଧି ନେବେ, ବହୁତ ଟାଇଟ୍‌ରେ ମୁଇଁ ବାନ୍ଧିଛେଁ। ଦେଖ, ଏଥି ତାପରେ ଆମେ ତରା ତରା କଟ୍ ଲଗେଇଦେମା, ସାଇଜ୍‌ରେ କଇଁଚିରେ ଆମେ କାଟି ଦଉଛୁଁ। ତାପରେ ମୁଇଁ ନଉଛେଁ ଗୁଟେ ଷ୍ଟିଲ୍ ଡ୍ରମ୍, ଏଥି ପାଏନ୍ ରୁକିଦେମି ଇହାଛନ୍ ମୁଇଁ, ଯେନ୍ତା କି ଘଣ୍ଟେ ସିଝବା। ଗିନା ଗୁଟେ ଦେଇକରି ମୁଇଁ ପାଏନ୍ ରୁକି ଦଉଛେଁ। ଦେଖ, ବୋଇଲେ ତାର୍ ଉପରେ ଆମେ ଥୁଇବାର୍ ଅଛେ ନା, ହେଥିର୍ ଲାଗି ମୁଇଁ ଗିନା ଗୁଟେ ଥୁଇ ଦେଇଛେଁ। ଇହାଛନ୍ ମୁଇଁ ଇଟାକେ ବସେଇ ଦଉଛେଁ। ଦେଖ, ପେପର୍ ଚୁହ୍ଲାରେ ମୁଇଁ ଇହାଛନ୍ ଚଢ଼ାମି ଇଟାକେ। ଇଟାକେ ଇହାଛନ୍ ଆମେ ଘଣ୍ଟେ ଛାଡ଼ିଦେମା। ତାପରେ ଇଟା ଦେଖ, ମୁଇଁ ଘଣ୍ଟେ ପରେ ଇଟା ଓହ୍ଲଉଛେଁ। ଟିକେ ଚେକ୍ କରି ଦେଖୁଁ, ହେଇଛେ କି ନି ହେଇଛେ। ଆମର୍ ବକେର୍‌ଟା ଇଟା ଦେଖ ହେଇଗଲାନ। ହେତ୍‌କେ ମୁଇଁ ଇଟା ଖୁଲି କରି ଦେଖଉଛେଁ ଆପଣଙ୍କୁ କେନ୍ତା ହେଇଛେ ଯେ। ଦେଖ, ବହୁତ ବଢ଼ିଆ ହେଇଛେ। ଇହାଛନ୍ ଆମେ ତରା ତରା ଇହାନ୍ କଟ୍ ଲଗେଇ ଦଉଛେଁ ମୁଇଁ। ଦେଖ, କଟ୍ ଲଗାଲା ପରେ ହେତ୍‌କେ ମୁଇଁ ଥାଲିଥି ଢାପି କରି ରଖିଦେମି। ଦେଖ, ତଲ୍ ଆଡ଼େ ହେଟା ଯେନ୍ଟା ଲାଲ୍ ଯେନ୍ଟା ଅଛେ, ହେଟା ଚିନି, ହେତେ ହେଟା ଲାଲ୍ ହେଇଛେ। ଏଟା ତାପରେ ବଢ଼ିଆ କରି କଟ୍ ଲଗେଇଦବ। ମୁଇଁ ଇଟାକେ କେକ୍ କାଟ୍ଲା ବେଲେ କାଟି ଦଉଛେଁ ଯେ, ମୋର୍ ହଜବେଣ୍ଡ ଇଟା କହୁଛନ୍ ଯେ ତମର୍ ବର୍ଥଡେ ବନେଇ ଦଉନ ଆଜିକା ବୋଲୁଛନ୍। ଦେଖ, ଇ ଭିତର୍ ଆଡ଼େ ଦେଖ, ବହୁତ ବଢ଼ିଆ ହେଇଛେ। ଏଟାକେ ମୁଇଁ ଆର୍ ପରେ ପରେ କାଟି ଦଉଛେଁ। ଦେଖ, କାଟିକରି ହେତ୍‌କେ ପ୍ଲେଟ୍‌ରେ ଜୁରେଇ କରି ଭାଇମନକୁ ନେଇ ଦଉଛେଁ। କେନ୍ତା ଲାଗ୍ବା ତାମାନେ କହେବେ। ଫେର୍ ଗୁଟେ ଦେଖା ହେମା ଆର୍ ଗୁଟେ ଭିଡିଓରେ। ବାଏ।